Hello, hi guys, welcome back to my YouTube channel. ତ କେନ୍ତା ଅଛନ୍ ସବୁ? ମୁଇଁ ଆଶା କରୁଛେ ସବୁ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେ। ମୁଇଁ ଯାଉଛେ ଇଟା ଆଉଟ୍ ଅଫ୍ ଷ୍ଟେଟ୍। ମତେ ବାପା ଆଉ କାକା ଛାଡ଼ି ଆସୁଛନ୍। ଷ୍ଟେସନ୍ ପହଞ୍ଚିଲି, ବାପା ଡ୍ରପ୍ କରିଦେଇକିନା ପଳେଇଲେ ଘରକେ। ଟ୍ରେନ୍ ଦେଖିପାରୁଥିବେ, ଠିଆ ହେଇଛେ ଷ୍ଟେସନରେ। ତ ଭିତରକେ ଯାଇକିନା ଖୋଜସି ମୋର୍ ସେ ସିଟ୍ କେନେ ଅଛେ ଯେ। ଆପଣମାନେ ଦେଖିପାରୁଥିବେ, ଆଜି ତ ଟ୍ରେନ୍ ଖୁବ୍ ଖାଲି ଖାଲି ଲାଗୁଛେ। ବାହାର ଦେଖ କେନ୍ତା ଅଛେ। ସିଟ୍ ତ ଭଲ୍ ନାଇଁ ନା ବଲ। ଫାଇନାଲି ପହଞ୍ଚି ଗଲି। ଏବେ ଟ୍ରେନ୍ରୁ ଜଷ୍ଟ ଓହ୍ଲେଇଲି। ତ ଏବେ ଯାଉଛେ ବାହାରକେ। ବାହାରକେ ତ ଯିବାରଟା ପାସରି ଗଲି ନା, କେନ୍ କେନ୍ ଆଡ଼େ ଯାଏସନ୍ ଯେ। ଖୁବ୍ ଦିନ ପରେ ଆଇଲି କି ନାଇଁ, ତ ଜାନି ପାରବାର୍ ନାଇଁ ସେଟା। ଦେଖମା କେତେ ଦୂର ଯାଇ ହଉଛେ ଯେ। ତ ଏଦେ ଜାନଲି ନା, ଇଦ୍ କାଏଁ ଏକ୍ଜିଟ୍ ଗେଟ୍। ତ ଭିଡ଼ିଓ ଲାଷ୍ଟ ଯାଏ ଦେଖୁନ୍। ଏଟା ଦେଖିପାରୁଥିବେ, 3 ନମ୍ବର ଗେଟ୍ ନେ ଅଛେ ମୁଇଁ। ଓ ଭୈୟା। ଅଟୋ ଧରିକିନା ଯିବି ଏବେ ରୁମ୍ ଖୋଜବାର୍ ଲାଗି। ରହିବି 2-4 ଦିନ ଖଣ୍ଡେ ଆଉ ଘରକୁ ଯିବି। ଆଉ ଆପଣମାନେ ଦେଖୁଥିବେ, ଏଇଟା ତାର ବ୍ୟାକ୍ ସାଇଡ୍, କେଡ଼େ ବଡ଼ ଷ୍ଟେସନ୍। ମୁଇଁ ଏବେ ଅଟୋନେ ଅଛେ, ରୁମ୍କେ ଯିବାର୍ ଲାଗି ବାହାରଲି, ଯାଉଛେ। ଆଉ କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ଭଲ୍ ଲାଗ୍ବା। ଟ୍ରାଫିକ୍ ତ ଅଧିକ ବାଗିର୍ ଲାଗୁଛେ। ଆଉ ଟାଉନ୍ ନେ ଆଉ ଟ୍ରାଫିକ୍ ତ ହେବା, ଏଟା ତ ଜାନଲା କଥା। ତ ଗାଏଜ୍, ମୁଇଁ ତ ରାତି ଭିଡ଼ିଓ ବନେଇ ପାରି ନାଇଁ, ଖୁବ୍ ରାତି ଆଇଲି। ତ ଦେଖନ୍, ଲାଇକ୍ କରନ୍, ସବସ୍କ୍ରାଇବ୍।